ହ୍ୟାଲୋ ଏଭ୍ରିୱାନ୍, ଆପଣ ସମସ୍ତଙ୍କୁ ଆମର୍ ଫିର୍ ନୂଆ ରେସିପିରେ ବହୁତ ବହୁତ ସ୍ୱାଗତ। ତ ଅଲ୍ ଭିଉଅର୍ସ, ଆପଣ ସମସ୍ତଙ୍କ ଲାଗି ଆଜି ଆମେ ବନାମା ଆଲୁ କୁବି ମଟର ଚନା ତରକାରୀ, ଯେନ୍ଟାକି ସମସ୍ତଙ୍କର ଫେଭରେଟ୍ ଡିଶ୍, ଆଉ ଆମେ ଭାତ ସାଙ୍ଗେ ରୁଟି ସାଙ୍ଗେ ବି ତରକାରୀ ଖାଇପାରମା। ତ ଫ୍ରେଣ୍ଡସ୍, ଚାଲୁନ୍ ରେସିପିଟା ଷ୍ଟାର୍ଟ କରିଦେମା ନ। ଆମର୍ ଚ୍ୟାନେଲ୍ରେ ଯଦି ନୂଆ ଆସିଛନ୍ ବେଲେ ପ୍ଲିଜ୍ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ଟେ ବି କରୁନ୍। ତରକାରୀ କରବାର୍ ଲାଗି ପହେଲା ଆମେ ଗ୍ୟାସ୍ ଅନ୍ କରି କରି ତେଲ୍ ଗରମ କର୍ମା ଗୁଟେ କଢ଼େଇରେ। ତାପରେ ସୁରଷୋ ଟିକେ ଫୁଟାମା। ଏଇଟା ତେଲ୍ ଗରମ ହେଲା କି ନାଇଁ ଜନା ପଡ଼ବା। ସେନ ଫିର୍ ମିର୍ଚା ପକାମା ଆଉ ତେଜ୍ ପତର୍ ପକାମା। ଆଉ ମିର୍ଚା ଆଉ ତେଜ୍ ପତର୍କେ ସ୍ଲାଇଟଲି ଟିକେ ଭାଜି ଦେମା ଆଉ ସେନ ପିଆଜ୍ ପକାମା। ତାପରେ ଆମେ ପିଆଜ୍କେ ଟିକେ ବ୍ରାଉନ୍ କଲର୍ ଆସ୍ବା ତକ୍ ଭାଜି ନେମା। ପିଆଜ୍ ଟିକେ ଭାଜି ସାରଲା ପରେ ଆମେ ସେନ ରସୁଣର ଛେଚା ପକାମା ଆଉ ସେଟାକେ ବି ଭଲସେ ପିଆଜ୍ ସାଙ୍ଗେ ଭାଜି ନେମା। ଏକା ସାଙ୍ଗେ ଭାଜବେ ନ, ପିଆଜ୍ ଆଉ ରସୁଣଟା ଏକା ସାଙ୍ଗେ ଭାଜବେ। ଦେଖୁନ୍, ପିଆଜଟା ବ୍ରାଉନ୍ କଲର୍ ହେଇ ଆସ୍ଲାନ। ତାପରେ ଦେମା ଇନ ସବଜି ମସଲା 2 ଚାମଚ ଆଉ ଫିର୍ ଦେମା ଇନ ଗରମ ମସଲା। ଆମେ ବଟା ମସଲାର ୟୁଜ୍ ନାଇଁ କରବାର୍। ବଟା ମସଲା ଯଦି ପକାବେ ବେଲେ ତରକାରୀର ଆଉ ଟେଷ୍ଟ ଏତେ ଭଲ୍ ନାଇଁ ଆସେନ। ତାପରେ ଆମେ ପକାମା ଇନ ଚିଲି ପାଉଡ଼ର, ଯେନ୍ଟାକି କଲର୍ ବି ଭଲ୍ ଆସ୍ବା ଆଉ ଟିକେ ସ୍ପାଇସି ବି ହେବା। ତାପରେ ଇନ ପକାମା ହଲ୍ଦି ଆଉ ଭଲସେ ଟିକେ କଷିଦେମା। ମସଲା ଟିକେ ଭଲସେ ଭାଜି ହେଇଗଲା ପରେ ଆମେ ସେନ ପକାମା ଟମାଟୋ ଆଉ ଭଲସେ ଟିକେ ଘାଣ୍ଟି ଦେମା। ତାପରେ ପକାମା ସ୍ୱାଦ ଅନୁସାରେ ନୁନ୍। ଟମାଟୋ ପକେଇକି ସାଙ୍ଗେ ସାଙ୍ଗେ ନୁନ୍ ପକେଇଦେବେ, ଯେନ୍ଟାକି ଟମାଟୋଟା ଜଲ୍ଦି ସିଝି ଯାଏସି, ଆଉ କଭର୍ କରିଦେମା। ଏବେ ଦେଖୁନ୍ କେନ୍ତା ଭଲସେ ସିଝିଗଲାନ ଟମାଟୋଟା। ତାପରେ ଇନ ପକାମା ଗ୍ରୀନ୍ ମଟର ଚନା ଆଉ ଭଲସେ ଟିକେ ଘାଣ୍ଟି ଦେମା ଚନା ଆଉ ମସଲାକେ। ଆମେ ଆଗରୁ ଆଲୁ ଆଉ ଫୁଲକୁବିକେ କାଟିକରି ରଖିଥିଲୁ ନ, ସରି, ସେ ଭିଡ଼ିଓଟା ଆମେ ଦେଖେଇ ନି ପାରି। ଏବେ ଆମେ ପକାମା ଆଲୁ। ଆଲୁକେ ଆପଣ ଛୋଟ୍ ଛୋଟ୍ ସାଇଜ୍ ବି କରିପାରବେ, ବଡ଼ ବଡ଼ ସାଇଜ୍ ବି କରିପାରବେ, ଆପଣଙ୍କର ହିସାବେ କରିପାରବେ। ଆଲୁ ଆଉ ଫୁଲକୁବିକେ ଇନ ପକାମା ଏବେ। ଏବେ ଆମେ ଆଲୁ ଆଉ କୁବିକେ ଭଲସେ ଟିକେ କଷମା। ଆଗରୁ କୁବି ଆଉ ଆଲୁକେ ଛାନି କରି ବି ତରକାରୀ କରସନ୍, ବାକି ଆମେ ହେନ୍ତା ନାଇଁ କରି, ବେଶୀ ଅଏଲି ହେଇଯାଏସି ତ ଆମେ ହେନ୍ତା ନାଇଁ କରି। ଏବେ ଆମେ ଆଲୁ ଆଉ କୁବିକେ କଭର୍ କରିକି କୁକ୍ ହେବାର୍ ଲାଗି 5-10 ମିନିଟ୍ ତକ୍ ଛାଡ଼ିଦେମା। ମଝିରେ ଆମେ ଟିକେ ଚେକ୍ କର୍ମା ଭଲସେ ପକଲାନ କି ନାଇଁ ଯେ, ଆଉ ଯଦି ଭଲସେ ନାଇଁ ହେବାର୍ ତାଲି ବେଲେ ଆଉ ଟିକେ କଷମା। ସେ ଭିତରେ ମୁଇଁ ଆପଣମାନଙ୍କୁ ଗୁଟେ କିଚେନ୍ ଟିପ୍ସ ଦେବାର୍ ଲାଗି ଚାହେମି। ଆପଣ ଯଦି କଞ୍ଚା କଦଲୀ କାଟୁଛନ୍ ତ ନିଶ୍ଚୟ ହାତେ କଦଲୀ କଷା ଆଉ ଅଠା ବାଗିଟା ଲାଗୁଥିବା। ତ ଆପଣ ଗୁଟେ କାମ୍ କରବେ, ସୁରଷ ତେଲ୍ ଦୁଇ ପାପୁଲିରେ ଘଷବେ ଆଉ ତାପରେ କଞ୍ଚା କଦଲୀ କାଟବେ ବେଲେ ଆଉ ତାର୍ ଅଠା ଆଉ କଦଲୀ କଷା ନାଇଁ ଲାଗେନ। ଗ୍ରେଭି ଲାଗି ପାଣି ଅଧା ଗ୍ଲାସ୍ ଦେଇ ସାରଲା ପରେ ଆମେ 5ରୁ 10 ମିନିଟ୍ ତକ୍ ପକବାର୍ ଲାଗି ଛାଡ଼ିଦେମା। ଦେଖୁନ୍, କୁବି ତରକାରୀଟା କେନ୍ତା ଭଲ୍ ଦିଶୁଛେ। ତାପରେ କଭର୍ କର୍ମା ଆଉ 5ରୁ 10 ମିନିଟ୍ ତକ୍ ସିଝବାକେ ଦେମା। 10ରୁ 15 ମିନିଟ୍ ହେଇସାରଲା ପରେ ଦେଖମା ଆମେ, ଆମର୍ ତରକାରୀଟା ହେଇଗଲାନ। ବେଶୀ ବହଲିଆ ବି ନାଇଁ କରବେ, କମ୍ ଗ୍ରେଭି କରବେ, ଯେନ୍ଟାକି କୁବି ତରକାରୀଟା ଭଲ୍ ଲାଗ୍ବା। ଆପଣମାନେ ବି ଏନ୍ତା କୁବି ଆଲୁ ମଟର ତରକାରୀ ଘରେ କରି କରି ଦେଖୁନ୍, କମ୍ ମସଲାରେ, ନିଶ୍ଚୟ ବହୁତ ଭଲ୍ ଲାଗ୍ବା। ତ ଅଲ୍ ଭିଉଅର୍ସ, ଆପଣମାନଙ୍କର ସାଙ୍ଗେ ଆଉ ଗୁଟେ ନୂଆ ରେସିପିରେ ଜଲ୍ଦି ଦେଖା ହେମା। Thanks for watching. ତାପରେ ଧନିଆ ପତର ଟିକେ ଗାର୍ନିଶ୍ କରବେ ଆଉ ଗରମ ଗରମ ସର୍ଭ କରବେ। Thank you so much.